ଆଜ୍ଞା ଜୁହାର। ଏସ୍ପି କ୍ରିଏସନ୍‌ର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ଆଉ ଆଜିକା ଆମର ଆକ୍ଚୁଆଲି ୟୁଟ୍ୟୁବ୍ ଚ୍ୟାନେଲ୍‌ରେ 2000 ସବସ୍କ୍ରାଇବର ପୁରା ହେଇଗଲାନ। ଯେନ୍‌ମାନେ ସବସ୍କ୍ରାଇବ୍ କରିଛନ୍, ସେମାନକେ ଗୁଟେ ଗୁଟେ ସ୍ପେସିଆଲ୍ thanks ଗୁଟେ ଗୁଟେ। ଆଉ ଏନ୍ତା ଏକା ଚ୍ୟାନେଲ୍ ସାଙ୍ଗେ ଯୁଡ଼ି ରହୁଥୁନ୍, ଆଉ ମେମ୍ବର ରହୁନ୍, ଆଉ ମେମ୍ବର ବଢ଼ୁନ୍। ନୋ ଡାଉଟ୍ ଆମର୍ ଚ୍ୟାନେଲ୍‌ରେ ବହୁତ କମ୍ ପୋଷ୍ଟ ଆସୁଛି, କିନ୍ତୁ ମତେ ସେଇ ସେଇ ଜିନିଷ୍‌କେ ଅପଲୋଡ୍ କରବାର୍ ଲାଗି ଟିକେ ନାଇଁ ଇଚ୍ଛା ଲାଗେ। କହୁଛନ୍ କିଛି ଜଣ, ମ୍ୟାମ୍, ମାନେ ରେଗୁଲାର ରଖୁନ୍ ଭିଡିଓ, ସେଇ ସେଇ ଜିନିଷ୍ ବି ଦେଖଉନ୍ ପୋଷ୍ଟ, କିନ୍ତୁ ଟିକେ ନାଇଁ ଭଲ୍ ଲାଗେ ମତେ। ସେଇ ଜିନିଷ୍‌କେ କେତେ ଦେଖିବେ? ମାନେ ନିଜର୍ ବି ଇଚ୍ଛା ଉଠେ, ମତେ ତ ଦେଖାବାକେ ଇଚ୍ଛା ନାଇଁ ଲାଗେ। ନୂଆ ନୂଆ ଦେଖମା, ସେଟା ଭଲ୍ ଲାଗ୍‌ବା, ଇଣ୍ଟରେଷ୍ଟିଂ ଲାଗ୍‌ବା, ଭିଡିଓ ଦେଖବାର୍ ଲାଗି ବି ଇଚ୍ଛା ଲାଗ୍‌ବା। ସେଇ ସେଇ ଜିନିଷ୍ ଦେଖିଲେ କେତେ ଭଲ୍ ଲାଗ୍‌ବା? ଆଉ ଆଜି 15-16ଟା ବୋଧେ କୁର୍ତ୍ତୀର କଲେକ୍ସନ୍ ଅଛେ, ମିଶାମିଶି ଅଛେ, ଷ୍ଟ୍ରେଟ୍, ଏ ଲାଇନ୍ ହେଲା, ସବୁ ମିଶାମିଶି ଅଛେ। ଚାଲୁନ୍ ଦେଖମା, ପ୍ରାଇସ୍ ମାନେ ତ କହିଦଉଛେଁ, ସାଇଜ୍ କହିଦଉଛେଁ। ଆଉ ଯେନ୍‌ମାନେ ଷ୍ଟୋର୍ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ପୋଖରୀପୁଟ୍‌ରେ ଅଛେ ଆମର୍ ଷ୍ଟୋର୍‌ଟା, ମତେ ମେସେଜ୍ କରବେ। ହ୍ୱାଟ୍ସଆପ୍ ନମ୍ବର ଦିଆ ହଉଛେ ସ୍କ୍ରିନ୍‌ରେ, ମତେ ମେସେଜ୍ କରବେ, ମୁଇଁ ଆପଣଙ୍କୁ ଲୋକେସନ୍ ସେୟାର କରିଦେମି, ପ୍ଲସ୍ ପ୍ଲଟ୍ ନମ୍ବର ବି କହିଦେମି, ଆରାମରେ ଆସିପାରବେ। ଠିକ୍ ଅଛେ, ଦେଖୁନ୍, ଚାଲୁନ୍ କୁର୍ତ୍ତି ମାନେ। ଏଇଟା ଦେଖୁନ୍, ଫ୍ରଣ୍ଟ ବ୍ୟାକ୍ ସେମ୍ ଅଛେ, ମାନେ ଇ ଡିଜାଇନଟା ନାଇଁ, ଇ ସାଇଡ୍‌ର। ଆଉ ସ୍ଲିଭ୍‌ରେ ଯେନ୍ କପଡ଼ାଟା ଦିଆ ହେଇଛେ, ସେଇଟା ବ୍ୟାକ୍ ସାଇଡ୍‌ରେ ବି ଅଛେ। ଇଟା ଆସବା 1000 ପ୍ଲସ୍ ସିପିଂ। ଏନ୍ତା କୁର୍ତ୍ତି ମାନେ ପ୍ରାୟ 950 ଆସୁଛେ, ବାକି ଇ ସାଇଡ୍‌ରେ ଯେନ୍‌ଟା ଗୋଟେ ଲହରିଆ କପଡ଼ା ଅଛେ, ଟିକେ କମ୍ ରେଟ୍‌ର କପଡ଼ା ଅଛେ, ସେଇଟା ଦେଲେ 950 ଆସୁଛେ। ଇଟା ଟିକେ ଆପଣକେ ବେଶୀ, ଇ କପଡ଼ାଟା ଟିକେ ବେଶୀ ପଡୁଛେ। ଇଟା 1000 ପ୍ଲସ୍ ସିପିଂ ଅଛେ। ଦେଖେଇ ଦଉଛେ ମୁଇଁ, ବ୍ୟାକ୍ ସାଇଡ୍ ବି ଦେଖୁଛେ, ନେକ୍ ଡିଜାଇନ ବି ଅଛେ। ଇତାର ଗୁଟେ ମୁଇଁ ଏ ଲାଇନ୍ ଦେଖେଇଥିଲି, ଇଟା ଆମର ଜଣେ କଷ୍ଟମରଙ୍କର ଅର୍ଡର ଅଛେ, ଅଲରେଡି ସେ ପେମେଣ୍ଟ ବି କରିଦେଇଛନ୍। ଆକ୍ଚୁଆଲି ମୋର୍ ପାଖେ ଷ୍ଟକ୍ ନାଇଁ ରହେବା, ନହେଲେ ବି ଭିଡିଓ ମାନେ ବହୁତ ବନେଇ ହେତା। 7 ଦିନ 8 ଦିନ ତ ଗୁଟେ ଅପଡେଟ୍ ଦେଇ ହେତା, ବଟ୍ ମୋର୍ ପାଖେ ଷ୍ଟକ୍ ନାଇଁ ରହେବା, ଯେହେତୁ ଷ୍ଟୋରଟା ଅଛେ, ଆସିକିରି ନେଇ ଯାଉଛନ୍। ଯେନ୍‌ମାନକେ ମାନେ ଆମର ବାହାରୁଛେ କୁର୍ତ୍ତି, ମାନେ କିଛି ନାଇଁ ହେଲେ ବି 7, 8, 10 ଦିନରେ ନୂଆ ଷ୍ଟକ୍ ବାହାରୁଛେ। ଯେନ୍‌ମାନେ ମାନେ ଭିଡିଓ ଦେଖୁଛନ୍ ବୋଇଲେ ଶୁନି ରଖିଥୁନ୍, ମତେ ଫଟୋ ମାଗିଦେବେ। ଆଗରୁ ତ ଫଟୋ ନାଇଁ ଉଠା ହଉତେନ୍, ଏବେ ଫଟୋ ଉଠା ହଉଛେ, ଫଟୋ ମାଗିଦେବେ। ବଟ୍ ମାନେ ସବୁ ଫଟୋ ଭିଡିଓରୁ ସ୍କ୍ରିନସଟ୍ ଦେଇକିରି ଯେନ୍‌ମାନେ ମାଗୁଛନ୍ ତ ମିଲିଯିବା। ଆଉ ଯେନ୍‌ମାନକେ ନୂଆ କଲେକ୍ସନ୍ କିଛି ଦରକାର, ମାନେ ରେଗୁଲାର ଯୁଡ଼ି ହେଇକିରି ଅଛନ୍, ସେମାନେ ମାନେ ମତେ ଫଟୋ ବି ମାଗବେ, ନୂଆ ଅପଡେଟ୍ ମୁଇଁ ତାଙ୍କେ ଫଟୋ ଦେଇଦେମି। ଯେହେତୁ ମୁଇଁ ଷ୍ଟକ୍‌ଟା ଭିଡିଓରେ ଶୋ ନାଇଁ କରିପାରବା, ମୁଇଁ ଫଟୋରେ ଦେଇଦେମି। ଏଇଟା ଆସବା 1000 ପ୍ଲସ୍ ସିପିଂ। ଏଇଟା ଗୋଟେ ଦେଖୁନ୍, ଏଇଟା ଟିକେ ଲମ୍ବା ଅଛି। ଏଟାର ନେକ୍ ଡିଜାଇନ ଦେଖୁନ୍। ଏସବୁ ବଟନ୍ ଲାଗିଛେ। ଆଉ ଏଇଟା ସାଇଡ୍ କଟ୍ ଅଛେ, ସାଇଡ୍‌ରେ ସ୍ଲିଟ୍ ଅଛେ ତାର ଏଇଟା। ଲାଇନିଂ ପୁରା ପାଇବେ, ଲାଇନିଂ ପୁରା ଭଲ୍ କ୍ୱାଲିଟିର ଲାଇନିଂ ପାଇବେ। ତାର ବ୍ୟାକ୍ ସାଇଡ୍ ବି ସେମ୍ ବୁଟି କପଡ଼ା ଏକା ଅଛେ। ଏଇଟା ଅଛେ 42 ସାଇଜ୍। ସାଇଜ୍ କେନ୍ସି ବି ସାଇଜ୍ କହେବେ ମିଲିଯିବା। ଯେନ୍‌ଟା ମୋର୍ ପାଖେ ରେଡି ଷ୍ଟକ୍ ଅଛେ, ମୁଇଁ ଦେଖେଇ ଦଉଛେ। ଏଇଟା 42 ସାଇଜ୍‌ର ଅଛେ, ଏଇଟା 1200 ଅଛେ। 42, 38, 36 ମାନଙ୍କର ଟିକେ କମ୍ ଆସବା, 40, 42 ଇ ପ୍ରାଇସ୍ ଆସବା, 1200 ଆସବା। 44 ହେଇଗଲେ ଟିକେ ଏକ୍ସଟ୍ରା ପ୍ରାଇସ୍ ଆସିଯିବା। ଏଇଟା ଗୋଟେ ଦେଖୁନ୍, ଏ ଲାଇନ୍ ଅଛେ, ଲମ୍ବା ବଢ଼ିଆ ରହେବା। ଏଇଟା ବି ଫ୍ରଣ୍ଟରେ ଏଇଟା କଟ୍ ଅଛେ, ତଲେ ଟିକେ କଟ୍ ଅଛେ। ଏଟା ସବୁ ବଟନ୍ ଲଗା ହେଇଛେ। ଏଇଟା ବି 42 ସାଇଜ୍ ଅଛେ, ଏଇଟା ବି 1200 ଆସବା। ଇନ ଟିକେ ତଲେ ଏଇଟା ବର୍ଡର ଦିଆ ହେଇଛେ, ଏଇଟା ବି 42 ଅଛେ, 1200 ଆସବା। ବ୍ୟାକ୍ ସାଇଡ୍ ଦେଖିଦଉନ୍। ଫଟୋ ସବୁଥିରର୍ ଦେଇ ହେବା, କିନ୍ତୁ ଥରେ ଥରେ ଭୁଲି ହି ଯାଏସି, ମେସେଜ୍ କରିଥିସନ୍, ହଁ କହିଦେସି, ମୁଇଁ ଭୁଲି ଯାଏସି। ଏଇଟା ଗୋଟେ 38 ସାଇଜ୍‌ର ଅଛେ ଦେଖୁନ୍, 38 ସାଇଜ୍‌ର 900 ଟଙ୍କା, 38 ସାଇଜ୍‌ର 900 ଟଙ୍କା। ଏଇଟା ଯେହେତୁ ମାନେ ସାଇଜ୍‌ଟା ହିଁ 38ର ଅଛେ, ଏଇଟା 900 ଟଙ୍କା ଅଛେ। 38, 40 ସାଇଜ୍, 40, 42ର 950 ଆସବା, ଆଉ ତାର୍ ନୁ ଉପରକେ ହେଲେ ଆଉ ଟିକେ ପ୍ରାଇସ୍ ଅଧିକା ଆସବା। ଏଇଟା ଦେଖୁନ୍, ଫ୍ରଣ୍ଟ ଇ ନେକ୍ ଡିଜାଇନ୍ ଏନ୍ତା ଅଛେ, ତଲେ ବି ଟିକେ ଅଛେ ଗୋଟେ ଲାଇନ୍ ବର୍ଡର ଦିଆ ହେଇଛେ ଫିର୍। ବ୍ୟାକ୍ ସାଇଡ୍ ବି ଏଇଟା ଆସବା, ହାତରେ ଏନ୍ତା ଇ ଡିଜାଇନଟା ଦିଆ ହେଇଛେ, ବର୍ଡରଟେ ଖାଲି ଦିଆ ହେଇଛେ। ଆଉ ଯାହାକେ ଯଦି ଫ୍ରଣ୍ଟରେ ଖାଲି କାମ ଧରିକି ଟିକେ କମ୍ କଷ୍ଟ ଦରକାର, ଖାଲି ଫ୍ରଣ୍ଟ କାମ ହେଇକିରି ପଛ୍ ସାଇଡ୍ ପ୍ଲେନ୍ ହେଲେ ଚଲବା, ସେଇଟା ବି ମିଲିଯିବା, ଯେହେତୁ କୁର୍ତ୍ତି ଗୁଡ଼ା କଷ୍ଟମାଇଜ୍ ହଉଛେ। ଇଟା ଦେଖୁନ୍, ଇଟା 46 ସାଇଜର ଅଛେ। ଘେର ତ ପୁରା ବୋଧେ ମତେ ଲାଗୁଛେ 3 ମିଟର ଘେର ଥିବା। 3 ମିଟର ଘେର ଆରାମସେ ଥିବା ଇଟା, ମାନେ ପିନ୍ଧଲେ ବି କମ୍ଫର୍ଟେବଲ ଲାଗବା। ଇଟା କଟ୍ ଅଛେ। ଇତାର ଆକ୍ଚୁଆଲି ଦୁଇ ତିନିଟା ଭେରାଇଟିର ଆସୁଛେ କୁର୍ତ୍ତି। ଇଟା ଗୁଟେ ଅଛେ, ଇନ କଟ୍ ହେଇକି ତାର ଲେନ୍ଥକେ ଏକ୍ସଟ୍ରା କରାହେଇଛେ। ମାନେ ଯେନ୍ଟା ଟିକେ ଅଧିକା ଆସୁଛେ, ସେଟା 1450 ଆସୁଛେ। ଆଉ ଇଟା ଯେନ୍ଟା ସିଙ୍ଗଲ ପିସ୍ ଯୁଡ଼ା ହେଇକିରି ଖାଲି କାମ ହଉଛେ, ଯାହାକି କମ୍ ଲେନ୍ଥ ହେଲେ ବି ଚଲବା, ସେଇଟା 1350ରେ ପଲେଇ ଆସବା। ସେଇ କୁର୍ତ୍ତି 1350ରେ ପଲେଇ ଆସବା। ଇଟା ଦେଖୁନ୍, 46 ସାଇଜର 1450। ଲାଇନିଂ ଗୁଡ଼ାକ ସବୁ କମ୍ଫର୍ଟେବଲ ଲାଇନିଂ ଦିଆ ହଉଛେ, ପିନ୍ଧଲେ ବି ବହୁତ ଭଲ ଲାଗବା। ଇଟା ଷ୍ଟ୍ରେଟଟା ଗୁଟେ ଆସବା, ଇଟା 44 ସାଇଜର ଅଛେ। ଇଟା ସ୍ଲିଭ୍, ଫ୍ରଣ୍ଟ ଡିଜାଇନ ଅଛେ, ବ୍ୟାକ୍ ସାଇଡ୍ ସେମ୍ ଅଛେ। ଇଟା ଆସବା 1050, 44 ସାଇଜର 1050। ଇଟା ଗୁଟେ ଦେଖୁନ୍, ଇଟା ବି ଜଣେ କଷ୍ଟମରଟା, ସେ ତାଙ୍କର ମେଜରମେଣ୍ଟ ଆଉ କରବାର୍ ଲାଗି ଦେଇଛନ୍, ତ ମୁଇଁ ଭିଡିଓରେ ଦେଇ ଦେଇଛେଁ। ତାଙ୍କର ଆମର ଇନ ହିଁ ଷ୍ଟିଚିଂ ହେଇଥିଲା। ଇଟା ଦେଖୁନ୍, ସ୍ଲିଭ୍, ଫ୍ରଣ୍ଟ ବ୍ୟାକ୍ ବହୁତ ସମାନ ଅଛେ। ଇଟା ଆସବା 900 ଟଙ୍କା ପ୍ଲସ୍ ସିପିଂ। ସିପିଂ ଯାହା ଲାଗବା ଆଉ। ସିପିଂଟା ଆକ୍ଚୁଆଲି ଆପଣମାନଙ୍କର ମାନେ ଘର୍ ପାଖକେ ଯେହେତୁ ଯାଉଛେ, ଆମେ ତ ଯାଇକି ଦେଇ ନାଇଁ ପାରୁ କି ଆପଣ ବି ଯେ ଆସିକିରି ନେବାଟା ପ୍ରୋବ୍ଲେମ୍ ହେ ନା। ତ ଯେନ୍ ମାନେ ହେଇଛେ ଆମର ୱେଷ୍ଟର୍ଣ୍ଣ ଓଡ଼ିଶା ସାଇଡ୍ରୁ ଅର୍ଡର, ମତେ ତ ୱେଷ୍ଟର୍ଣ୍ଣ ଓଡ଼ିଶା ସାଇଡ୍ରୁ ବେଶୀ ଅର୍ଡର ଆସୁଛେ। ତ ଯେନ୍ ମାନେ ବି ସିପିଂ ଚାର୍ଜେସ୍ ଏତେ କାଁ ହେଲା ଯେ ବୋଲିକିରି କହୁଛନ୍, ସେମାନେ ମତେ ପିନ୍ କୋଡ୍ ଦେବେ, ମୁଇଁ ତାଙ୍କର ମାନେ କାଣା ନେବେ ସେ ଏକ୍ଜାକ୍ଟ କହେବେ, ମୁଇଁ ତାଙ୍କେ ସିପିଂ ଆମାଉଣ୍ଟଟା ଏକ୍ଜାକ୍ଟ କହିଦେମି। ଯେତେ ବି ହେବା, ମୁଇଁ ସିପିଂ ଆମାଉଣ୍ଟଟା ଏକ୍ଜାକ୍ଟ କହିଦେମି। ଇଟା ଦେଖୁନ୍, ଇଟା ସ୍ଲିଭ୍ରେ ଦୁଇଟା ଲାଇନ୍ ଦିଆ ହେଇଛେ। ଆଉ ଘେରଟା ପୁରା, ପୁରା ଘେର ଦିଆ ହେଇଛେ ତଲ ଆଡ଼େ। ଇଟା ଆଗାଡ଼େ ବି, ପଛାଡ଼େ ବି। ଏଗୁଡ଼ାକ ଆସବା 1500। କାହାକେ ଯଦି କମ୍ ରେଞ୍ଜରେ ଦରକାର ବେଲେ କହେବେ, ଖାଲି ଆଗାଟା ଦେଇକିରି ରେଞ୍ଜ କମ୍ କରିକି ବି କୁର୍ତ୍ତିଟା କରିହେବା, ଗାଉନଟା। ଇଟା ବୋଥ୍ ସାଇଡ୍ ଅଛେ, ଇଟା 1500 ଆସବା। ଇଟା ଗୁଟେ 42 ସାଇଜର। ଦେଖୁନ୍, ଷ୍ଟ୍ରେଟ୍ ଅଛେ ଇଟା, ଷ୍ଟ୍ରେଟ୍ରେ ଅଛେ, ବ୍ୟାକ୍ ସାଇଡ୍ ବି ଇଟା ଅଛେ। ଇଟା ଆକ୍ଚୁଆଲି 42 ସାଇଜର 850 ଆଏବା, ବାଇ ମିଷ୍ଟେକ୍ 900 ଲେଖା ହେଇଛେ। 44ର ଇଟା 900 ଆସବା, 42ର 850 ଆସବା। ଇଟା ଗୁଟେ ଦେଖୁନ୍, ଏ ଲାଇନ୍ କୁର୍ତ୍ତିଟେ, ପଫ୍ ସ୍ଲିଭ୍ ଅଛେ। ଇଟା ବି ଟିକେ ଘେର ରହିସି। ଯେନ୍ ମାନେ ସର୍ଟ ହାଇଟ୍ ଅଛନ୍, ଗାଉନ ଅପେକ୍ଷା ତ ଏ ଲାଇନ୍ ଆଉ ଗାଉନ ତ ହେନ୍ତେ ହିଁ ତାଙ୍କର୍ ଲାଗି ସମାନ ଅଛେ। ଯେନ୍ ମାନେ ବେଶୀ ହାଇଟ୍ ଅଛେ, ସେମାନେ ମତେ ପର୍ସନାଲି କହେବେ ବେଲେ ମୁଇଁ ତାକେ, ପ୍ରାଇସ୍ ବେଶୀ ଆଏବା। ଇ ରେଞ୍ଜରେ ନାଇଁ ମିଲେ, ପ୍ରାଇସ୍ ବେଶୀ ଆଏବା, କିନ୍ତୁ କଷ୍ଟମାଇଜ କରିକି ତାକେ ବଡ଼ କରିହେବା। ତ ଇଟା ବି ଅଛେ 42 ସାଇଜରେ, ଇଟା ଆସବା 1200 ଟଙ୍କା। ଇଟା ଫ୍ରଣ୍ଟ ଦେଖଲେ, ବ୍ୟାକ୍ ଦେଖୁନ୍, ବ୍ୟାକ୍ ବି ସେଇ ସେମ୍ ଅଛେ। ଇଟା ବି 42 ସାଇଜରେ ଆସବା। ତାର ଫ୍ରଣ୍ଟ ନେକ୍ ଟିକେ ଛୋଟ ଅଛେ, ବଟ୍ ବ୍ୟାକ୍ଟା ଟିକେ ଡିପ୍ ଅଛେ। ଇଟା ଟିକେ ଡିଜାଇନ ଦିଆ ହେଇଛେ ବୋଲିକିରି ଫ୍ରଣ୍ଟଟା ଟିକେ ଛୋଟ କରାହେଇଛେ। ସ୍ଲିଭ୍ ଦେଖୁନ୍, ଏଟା ବି ଲେନ୍ଥ ମୁଇଁ ମାପିଥିଲି, 45 ଇଞ୍ଚ ତାର ଲେନ୍ଥ ଅଛେ। ଇଟା 1250 ଆସବା। ବ୍ୟାକ୍ ସାଇଡ୍ ଦେଖୁନ୍। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବଡ଼ ଲମ୍ବା ଗାଉନଟେ। ଇଟା ମେ ବି ଟିକେ ମାପି ଦଉଛେଁ, ଏକ୍ଜାକ୍ଟ ମତେ ବି ମନେ ନାଇଁନ କେତେ, 47 ଇଞ୍ଚ ହେଇଯିବା ବୋଧେ। ଧର ତ ସେଟା। ସିଧା 48 ଇଞ୍ଚ ହଉଛେ। ଯେନ୍ ମାନେ ଡେଙ୍ଗା ଅଛନ୍, ତାଙ୍କର୍ ଲାଗି ବହୁତ ଭଲ୍ ହେବା। 48 ଇଞ୍ଚ ଅଛେ ଇଟା। ଆଉ ଯେନ୍ ମାନକେ କମ୍ ଲେନ୍ଥର ଦରକାର ବି କହେବେ, ହେଇଯିବା ସେମ୍ ପ୍ୟାଟର୍ନରେ। ଇଟା 42 ସାଇଜ୍ ଅଛେ, ଇଟା 1400 ଟଙ୍କା ଅଛେ। ଇନ ଇଟା ପ୍ଲେନ୍ କପଡ଼ା ନାଇଁ, ଇଟା ବୁଟି ଦିଆ ହେଇଛେ, ଇନ ବି ଦିଆ ହେଇଛେ ବୁଟି। ତଲ୍ ସାଇଡ୍ରେ ବି ଇଟା ବ୍ଲାକ୍ର ଇଟା ବୁଟି ଦିଆ ହେଇଛେ, ଆଉ ସବୁ ଇଟା ପୁରା ଘେରଟା ସାରା ଦିଆ ହେଇଛେ। ଇଟା ଅଛେ 42 ସାଇଜର, 1400 ଟଙ୍କା। ଇଟା ଗୁଟେ ଗାଉନ, ଟିକେ ହେଭି ଲାଗୁଛେ। ପ୍ଲେନ୍ ଅଛେ, ମାନେ ସିମ୍ପଲ୍, ବହୁତ ସିମ୍ପଲ୍ ଅଛେ ଇଟା। ଇଟା ଉପର କେ ଅଛେ, ଇତାର ଆଗ ପଛ ପୁରା ସେମ୍ ଅଛେ। ଦେଖୁନ୍। ଆଉ ଇଟା ଏନ୍ତି ଗେଦର ପକା ହେଇଛେ, ଇନ ଅଛେ, ତଲକେ ପୁରା ତିନିଟା ଲେୟାର ଅଛେ, ଗେଦର ହେଇକି ଅଛେ ସେଟା। ଇଟା ଅଛେ 1700 ଟଙ୍କା, ଇଟା ଅଛେ 42 ସାଇଜ୍, ଇଟା 1700 ଟଙ୍କା ଅଛେ, 44 ଏକ୍ସଟ୍ରା ଆସବା। ଇଟା ବି ପାଖାପାଖି 45 ରୁ 47 ଇଞ୍ଚ ଆସିଯିବା ଆପଣକେ ଗାଉନର ଲେନ୍ଥଟା। ଇଟା ଗୁଟେ ଦେଖୁନ୍। ଇଟା 44 ସାଇଜ୍ ଅଛେ, 1750। ମାନେ ଲେନ୍ଥ ମୁଇଁ ଯେତେବେଲେ ଟ୍ରାଏ କରିଥିଲି, ମତେ ପୁରା ହଉଥିଲା ଲେନ୍ଥଟା। ଇଟା ବି ବୋଧେ 49, 50 ଥାଇପାରେ ଇତାର ଲେନ୍ଥଟା। ଇତାର ପଛ୍ ଘେରରେ ବି ସେମ୍ ଦିଆ ହେଇଛେ, ପଛ୍ ଘେରରେ ବି ସେମ୍ ଦିଆ ହେଇଛେ। ଘେର ବହୁତ ଅଛେ। ଇଟା ଅଛେ 44, 1750 ଟଙ୍କା ଆସବା। ଆଉ ଦିଟା ହ୍ୱାଇଟ୍ ରେ ଅଛେ, ଦେଖେଇ ଦଉଛେ। ଏଇଟା ଗୋଟେ ଦେଖୁନ୍, ହ୍ୱାଇଟ୍ ବ୍ଲୁ ରେ ବଢ଼ିଆ ଦେଖାଯାଉଛେ। ଘେର ଦେଖୁନ୍, ମାପି ତ ନାଇଁ ପାରେ, ନହେଲେ ଇଟା 3.5 ମିଟର ପାଖାପାଖି ତାର ଘେର ଦେବା ଖାଲି। ଲେନ୍ଥ ବି ତାର ବହୁତ ଅଛେ, 50 ଇଞ୍ଚ ଅଛେ ଲେନ୍ଥ। ଇଟା ଆସବା 1600 ଟଙ୍କା। ଇଟା 1600 ଟଙ୍କା ଆସବା। ଇଟା ଫ୍ରଣ୍ଟ ଦେଖଲେ, ଇଟା ଦେଖୁନ୍ ବ୍ୟାକ୍। ବ୍ୟାକ୍ ରେ ବି ଘେରରେ ପୁରା ଟୋଟାଲ ଘେରରେ ଦିଆ ହେଇଛେ ବର୍ଡର, ଆଉ ସେ ବ୍ଲୁର ସମ୍ବଲପୁରୀ କପଡ଼ାଟା ପୁରା ଟୋଟାଲ ଘେରରେ ବି ଦିଆ ହେଇଛେ। ଇଟା ଆସବା 1600 ଟଙ୍କା। ଆଉ ଗୁଟେ ଅଛେ, ଇଟା ଆଗରୁ ଦେଖେଇଥିଲି, ବଟ୍ ଇଟା ଗୁଟେ ଛୋଟ ସାଇଜର। ଜଣେ ପଚରଉଛନ୍ ଛୋଟ ସାଇଜର ଅଛେ କାଁ ବୋଲିକି, ମୁଇଁ ଟିକେ ଆଭେଲେବୁଲ୍ ତ ନାଇଁ କରା, ବଟ୍ ଇଟା ବାଇ ମିଷ୍ଟେକ୍ ଷ୍ଟିଚ୍ ହେଇଛେ, 32 ସାଇଜରେ ଅଛେ। 34ର ଅର୍ଡର ଥିଲା, ମୁଇଁ କେନ୍ତା କଟାକଟି ଭୁଲ୍ ହେଇଗଲା, ସିଲେଇରେ ବି ସେ ଭୁଲ୍ ଭାଲ୍ ହେଇଗଲା, 32 ସାଇଜ୍ ହେଇଯାଇଛେ। ଯାହାକେ ଦରକାର ନେଇପାରବେ। ଇତାର ଆଉ ଗୁଟେ 38 ସାଇଜ୍ ଆଭେଲେବୁଲ୍ ଅଛେ, ସେମିତିର 38 ସାଇଜ୍ ଆଭେଲେବୁଲ୍ ଅଛେ। ଇଟା ଇତାର ପ୍ରାଇସ୍ ତ ନାଇଁ ଲେଖା ହେଇନ୍, ମତେ ପଚରାବେ, ମୁଇଁ ପ୍ରାଇସ୍ଟା କହିଦେମି। 1250, 1250 ଭିତରେ ଆସବା, ପ୍ଲସ୍ ସିପିଂ ଯାହା ଆସବା। ଆଜିର୍ ଲାଗି ଏତ୍କି ରହେଲା ଭିଡ଼ିଓ। ଯାହା ଦେଖଲେ ସେତ୍କି ଆମର କଲେକ୍ସନ୍ ଅଛେ। ଆକ୍ଚୁଆଲି ଇ ଯେନ୍ ଛୋଟ୍ ସାଇଜ୍ ମାନକେ ଘେର ବେଶୀ ଲାଗ୍ସି। ରିଜନ୍ ଅଛେ କାଏଁଯେ ତାର୍ ୱେଷ୍ଟ ମାନେ ବହୁତ ଛୋଟ୍। କାଟଲା ବେଲକେ ତାର୍ ମାନେ ଯେନ୍ ମେଜରମେଣ୍ଟରେ ଆମର ଯେନ୍ ଟେକ୍ନିକ୍ରେ କଟା ହେସି, ଯେତେ ଓଭର ସାଇଜ୍ ଯେନ୍ ମାନଙ୍କର ହଉଛେ, ମାନେ 50, 52, 48 ଆଡ଼କେ ହେଲା ବେଲକେ ଇ ୱେଷ୍ଟ ସାଇଜ୍ ବଢ଼ିଗଲା ବେଲକେ ନା ତଲ୍ ଘେରଟା ବି ସମାନ ଲାଗିଯାଏସି। ବାକି ଇ ଛୋଟ୍ ସାଇଜ୍ ମାନଙ୍କର ଥି ଘେରଟା ବହୁତ ବଢ଼ି ଯାଏସି। ଯେନ୍ ମାନକେ ଅନକମ୍ଫର୍ଟେବଲ୍ ଲାଗୁଛେ ଘେର ବଡ଼ ହଉଛେ ବୋଲିକିରି, ସେମାନେ କହୁନ୍ ମତେ ଯେ ମୁଇଁ ଘେର ବି କମ୍ କରିଦେମି। ଆଉ ଆଜିର୍ ଭିଡ଼ିଓରେ ଏତ୍କି ରହେଲା। ଯେନ୍ ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନସଟ୍ ଦେଇଦଉନ୍, ଆଉ ଟିକେ ପେସେନ୍ସଫୁଲି ମାନେ ଭିଡ଼ିଓକେ ଟିକେ ୱେଟ୍ କରୁନ୍। ଅର୍ ମତେ ଯେନ୍ ମାନେ ତ ରେଗୁଲାର ମଗଉଛନ୍, ମତେ ଡାଇରେକ୍ଟ ମେସେଜ୍ ହିଁ କରୁଛନ୍, ମ୍ୟାଡ଼ାମ୍ ନୂଆ କଲେକ୍ସନ୍ ଦଉନ୍ ବୋଲିକିରି, ମୁଇଁ ଫଟୋ ବି ଦେଇ ଦଉଛେଁ। ତ ଏତ୍କି ରହେଲା ଆଜିର୍ କଲେକ୍ସନ୍। ଆଉ ଲାଷ୍ଟ ଯାଏଁ ଭିଡ଼ିଓକେ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ।